ତ ସାଙ୍ଗମାନେ, ଆଜି ମୁଇଁ ଫେର୍ ଥରେ ପଲେଇ ଆସିଛେ ସମ୍ବଲପୁର ଚନ୍ଦନ ନଗର କେ, ସନ୍ତୋଷ ମେହେର ଆଜ୍ଞାକର ଦୁକାନ କେ। ଆଜି ଆପଣମାନକୁ ପାଟ ଶାଢ଼ୀର କଲେକ୍ସନ ମାନେ ଦେଖାବାର ଲାଗି। ଆର୍ ଦେଖୁନ୍, ଆଜ୍ଞାକର ଏଛିନ୍ ତାଙ୍କର ପୁରା ଟୋଟାଲ ସେଟଅପ୍ ଲଗାଉଛନ୍। ଆର୍ ଆଜି ଭିଡିଓରେ ଆପଣମାନକୁ କଟନ ଶାଢ଼ୀ ବି ଦେଖବାକେ ମିଲବା, ହେଲେ ବେସିକାଲି ଆଜି ଆପଣମାନକୁ ପାଟ ଶାଢ଼ୀ ଜହ କରି ଦେଖବାକେ ମିଲବା। ତ ଭିଡିଓ କେ ଲାଷ୍ଟ ତକ୍ ଦେଖୁନ୍, ଲାଇକ୍, ସେୟାର, ସବସ୍କ୍ରାଇବ କରବେ ଆର୍ ଗୁଟେ ପ୍ୟାରା ସା କମେଣ୍ଟ କରି ବତାବେ ଆପଣମାନକୁ ଆଜିର ଭିଡିଓ କେନ୍ତା ଲାଗଲା। ତ ଆଜ୍ଞାଙ୍କର ସାଙ୍ଗେ ଭେଟ ହେମା। ଆଜ୍ଞା ଜୁହାର। ନମସ୍କାର। କେନ୍ତା ଅଛନ୍ ଆଜ୍ଞା? ବଢ଼ିଆ। ଦେହ ପାନି ଚାଙ୍ଗା ଅଛେ ତ? ଏକ ନମ୍ବର। ମୋର ଦେହ ପାନି ତ ଟିକେ ବିଗିଡ଼ି ଯାଇଥିଲା। ହଁ। ଚଲୋ ଠିକ୍ ହେ। ତ ଆଜି ଖାଲି ଆମେ ପାଟ ଶାଢ଼ୀ କଲେକ୍ସନ ଦେଖାମା। ପାଟ ଦେଖାମା, ଆର ଥର ତ ପାଟଲି ଦେଖେଇଥିଲା, ପୁରା ପାଟଲି ଟିକେ ଦେଖେଇଦମା। ତ ଯେ ମୋର ଗୁଟେ ମୋର ଆଡୁ ରିକ୍ୱେଷ୍ଟ ହେ, ହଁ। ଆଜି ଇ କଟନ ଶାଢ଼ୀ ମାନେ ଗୁଡ଼ାଦୁ କେତେଟା ଦେଖାବେ, ହଁ, ଯେଟା ମାନେ ଗର୍ଜିୟସ୍ କଲେକ୍ସନ ହେ। ହଁ। ଠିକ୍ ହେ, ତ ପହଲା ଆମକୁ ଷ୍ଟାର୍ଟ କରବେ, କେନ୍ ପାଟ ଶାଢ଼ୀ ଦେଖାବେ ଯେ? ଅରିଜିନାଲ ନୁ ଷ୍ଟାର୍ଟ କରମା। ଅରିଜିନାଲ ନୁ କରବେ। ଲୋ ନୁ କରସୁଁ, ଆଜିକା ହାଇ ନୁ। ଆଚ୍ଛା, ଠିକ୍ ହେ। ତ ଦେଖୁନ୍, ସବୁଥିରୁ ପହଲା କଲେକ୍ସନ, ଆରେ ବାହ, ଦେଖୁନ୍, ଆମର ଟ୍ରେଡିଶନାଲ କଲେକ୍ସନ, ବିଚିତ୍ରପୁରୀ ପାଟ ଶାଢ଼ୀ। ଦେଖୁନ୍, ଇଟା ପୁରା ୱାର୍ଲଡ ରେ ଫେମସ ହେ ଆର୍ ସମସ୍ତଙ୍କର ଫୁଲ ଚାହିଦା କଲେକ୍ସନ ହେ। ଆର୍ ଇଟା ଅରିଜିନାଲ ହେ, ମିକ୍ସ ନୁହେଁ ସେ, ମୁଇଁ କ୍ଲିୟର କହୁଛେଁ। ଦେଖୁନ୍, କଲେକ୍ସନ ଦେଖୁନ୍, ଇତାର ରେଞ୍ଜ ଆସିଯିବା ଆଜ୍ଞା? 13,500। 13,500। ଦେଖୁନ୍, ଆର୍ ଗୁଟେ ବିଚିତ୍ରା ଦେଖୁନ୍, ଇଟା ଯୁଡ଼ା। ଯୁଡ଼ା ଆସବା ନାଇଁ? ଯୁଡ଼ା ଆସବା ଇଟା। ଦେଖୁନ୍, ହେଇ ଦାମରେ ଆସବା। ଲୋକ୍ ସାନ ଶାଢ଼ୀର ଯୁଡ଼ା ରଖସନ୍, ଆମେ ପାଟର ଯୁଡ଼ା ରଖସନ୍। ଏକ ନମ୍ବର। ନେକ୍ସଟ କଲେକ୍ସନ ଦେଖୁନ୍, ବିଚିତ୍ରପୁରୀର ଯେନ୍ଟା ମାନେ କ୍ଲାସିକ ଡିଜାଇନ ହେ, ଦେଖୁନ୍। ଇଟା ଗୁଟେ କଲର। ଦେଖୁନ୍, ଅରେଞ୍ଜ ସାଙ୍ଗେ ହ୍ୱାଇଟ ନା? ହ୍ୱାଇଟ। ଆହା, ଇଟା ପଡ଼ିବା? ହେଇ ସେମ୍ ରେଟ୍ ହେ। 13,500। ଠିକ୍। ଇଟା ଦେଖୁନ୍, ଇଟା ବି ବିଚିତ୍ରପୁରୀ ହେ? ହଁ, ବିଚିତ୍ରପୁରୀ। White, blue, black. White, blue. ଦେଖୁନ୍, କଲର କମ୍ବିନେସନ ଆର୍ ଡିଜାଇନ ଦେଖୁନ୍, ଇଟା ଆସିଯିବା? ହେଇ ରେଟ୍ ହେ, ସବୁ। 13,500। 13,500। ଓ ଭାଇ, ଦେଖୁନ୍, ପୁରା ଖେଲେଇ ନେଇଛନ୍ ପୁରା, ବହୁତ ସୁନ୍ଦର ଲାଗୁଛେ। ଅରିଜିନାଲ। ଆରେ ଭାଇ, ସ୍କାଏ ୱିଥ୍ ମେରୁନ୍। ଦେଖୁନ୍, ଇଟା ବି ଅରିଜିନାଲ ହେ? ହଁ, ଅରିଜିନାଲ ହେ। ଦେଖୁନ୍, କାମ ଦେଖୁନ୍, ଧଡ଼ିର କାମ ଦେଖୁନ୍, ବଡିର କାମ ଦେଖୁନ୍, ଫୁଲ ସାଇନିଂ କଲେକ୍ସନ ହେ। ଦେଖୁନ୍, ଇତାର ଫୁଲ ମୁହଁର କାମ ଦେଖୁନ୍। ଦେଖି ପାରଲେ ଟିକେ ସାଇନିଂ ହଉଛେ, ଏତ୍କି ଭଲସେ ଜଣା ନାଇଁ ପଡ଼ବାର। ଆର୍ ଇତାର ଫୁଲ ବଡିର କାମ ଦେଖୁନ୍, ଇତାର ରେଞ୍ଜ ଆସିଯିବା? ଇତାର ରେଞ୍ଜ ଆସିଯିବା 14,500। 14,500। ଦେଖୁନ୍, ପୁରା ସଜେଇକି ରଖି ନେଇଛନ୍ କଲେକ୍ସନ ମାନେ, ସବୁ କିଛି ଦେଖମା ଇ ଗୁଟେ ଭିଡିଓରେ। ଆର୍ ଦେଖୁନ୍, ବ୍ଲୁ ଆଉ ରେଡ୍ ରେ ଇ ପାଟ ଶାଢ଼ୀ ଅରିଜିନାଲ ଆଜ୍ଞା? ହଁ, ଅରିଜିନାଲ। ଦେଖୁନ୍, ଧଡ଼ି କାମ ଦେଖୁନ୍, ମୁହୁର କାମ ଦେଖୁନ୍, ଦେଖିନେଲେ। ଫଟୋ ଭିଡିଓ ମିଲିଯିବା। ମିଲିଯିବା, ଅଚିନ୍ତା ରହୁନ୍। ଇତାର ରେଞ୍ଜ ରଖିଛନ୍? ଏଟା 15,000 ଆସବା। 15,000। ବ୍ଲୁ କଲର ବହୁତ ବଢ଼ିଆ ଲାଗୁଛେ। ଓ ଭାଇ। ଗ୍ରୀନ ଟାଇପ ରେ ଦେଖୁନ୍। ସି ଗ୍ରୀନ, ଆମେ ମାନେ ପୁରା ଗ୍ରୀନ କହି ନାଇଁ ପାରୁ, ଟିକେ ଡିଫରେଣ୍ଟ ଅଛେ। ଇତାର ମୁହଁ ସାଇଡ୍ ଦେଖୁନ୍, ରେଡ୍ କଲର ରହିଛେ। ଦେଖିନେଲେ, ଆଜ୍ଞା ଫେର୍ ନା ଦେଲେ ଇତାର body colour C green. Design ମାନେ ଆପଣମାନେ ସବୁ ଦେଖି ପାରୁଛନ୍। ଇଟା ଆସିବା? ଏଟା ବି 15 ଆସବା। 15,000। ଆର୍ ଏଠି ବ୍ଲୁ ସାଙ୍ଗେ ରେଡ୍ ରେ ଦେଖୁଛନ୍। ଇଟା ଆସିବା ଦେଖୁନ୍। ଦେଖମା, ପହଲା ଇତାର ମୁହଁ ସାଇଡ୍ ଆପଣମାନେ ଦେଖୁନ୍। ଦେଖିନେଲେ, ବଡି ସାଇଡ୍ ଦେଖମା। ଆର୍ ଇତାର ଘିନବା ଦାମ ରଖିଛନ୍ ଆଜ୍ଞା? ଇଟା 14,000 ଆସବା। 14,000, ବହୁତ ସୁନ୍ଦର। ଅଶ୍ବିନୀ ମିନି ପାଟ। ୱାଓ, ଅଶ୍ବିନୀ ମିନି ପାଟ। ଯେନ୍ଟା କି ଦେଖୁନ୍, ପୁରା 15ଟା ଘର ଆସବା। 15ଟା ଘର ନାଇଁ କେଁ? ହଁ। ଇ ଘରଟା ଯେନ୍ଟା ଟିକେ ବଡ଼ ବଡ଼ ଆସୁଥିଲା, ଇଟା ଛୋଟ ଛୋଟ ଅଛେ। ହଁ, ମିନି ପାଟ ଇଟା। ମିନି ଅଶ୍ବିନୀ ଦେଖୁନ୍। କେନ୍ତା କାମ ହେଇଛେ। ଦେଖୁନ୍, ଶାଢ଼ୀ ଦେଖୁନ୍, ଗ୍ଲେଜ ଦେଖୁନ୍, ଇଟା ଟିସୁ ପାଟ ବଲବେ ଆପଣମାନେ। ହଁ, ଟିସୁ ପାଟ। ଦେଖୁନ୍। କହିବେ ପୁରା। ତ ଇତାର ରେଞ୍ଜ ଆସିବା ଆଜ୍ଞା? ଇଟା ଆସିଯିବା ଆପଣଙ୍କୁ 15,500। 15,500 ନାଇଁ? 500ରେ ଆସିଯିବା। ବହୁତ ବଢ଼ିଆ। ଦେଖୁନ୍, ଇ କଲେକ୍ସନ ଦେଖୁନ୍, କେନ୍ ବତରେ ହେଇଛେ, ପୁରାପୁରି ଅରିଜିନାଲ ଟିସୁ ପାଟ ବଲବେ। ମିକ୍ସ ପାଟ ହେ, ଠକେ ନାଇଁ ପଡ଼ବେ। ଦେଖୁନ୍, ଆଜ୍ଞା ପୁରାପୁରି ସତରେ ଅଛନ୍, ସତ୍ କଥା କହିଛନ୍। କେତେ ବଇଲେ ଆଜ୍ଞା ଇଟା? ଇଟା 8,500। 8,500। ଦେଖୁନ୍, ଆର୍ ଗୁଟେ କଲେକ୍ସନ ଦେଖୁନ୍, ଇଟା କାଏଁ କଲର କହେମି ଇଟାକେ? ଟମାଟୋ। ପାତଲ ଘଟା କଲର ଦେଖୁନ୍, ପାତଲ ଘଟା କଲର ଆର୍ ଡିଜାଇନ ବି ସବୁ କିଛି ଦେଖାମି। ଧଡ଼ିର କଲର ଆପଣମାନେ ଦେଖୁନ୍, ଇଟା ଛାଡ଼ି ହେଇଗଲା କି ଆର୍ ନାଇଁ ଦେଖାବେ, ହଁ। ଅସୁବିଧାରେ ପଡ଼ିଯିବେ। ଦେଖାବେ ଫେନ୍? ଏ ଦେଖୁନ୍। ହଁ, ଇଟା ରେଞ୍ଜ ରଖିଛନ୍? ଇଟା ବି ହେଇ ରେଟ୍ ହେ। ହଁ, କେତେ ବୋଇଲେ କି? କ୍ଲିୟର କରିବେ। 8,500। ଆର୍ ଇଟା ମିକ୍ସ ପାଟ ହେ? ମିକ୍ସ ପାଟ। ଆଜ୍ଞା, ମୁଇଁ ଠକେ ପଡ଼ିଥିଲି, ଅରିଜିନାଲ ବୋଲୁଥିଲି। ନାଇଁ, ନାଇଁ, ମିକ୍ସ ହେ। ହଁ, ହଁ, ଇଟା ଯେନ୍ ହାତେ ଧରିଛନ୍? ଇଟା ବି ମିକ୍ସ ହେ। ଆଚ୍ଛା, ଆଚ୍ଛା, ଦେଖୁନ୍। ମିକ୍ସ ପାଟ କଲେକ୍ସନ ଦେଖୁନ୍। ଦେଖେଇଦେମା। ଅରିଜିନାଲ ପାଟ ଶାଢ଼ୀ ଭାବିକିରି ଠକେ ନାଇଁ ପଡ଼ବେ। ହଁ। ଦେଖୁନ୍, କଲେକ୍ସନ, ଡିଜାଇନ, ଭେରାଇଟି, କ୍ୱାଲିଟି ଦେଖୁନ୍। 8,500। ହଁ, 8.5। 8,500। ଦେଖୁନ୍, ଆଜ୍ଞା ଘରେ ଏକଲା ଅଛନ୍ ଯେ ଟିକେ ପାଟ ଶାଢ଼ୀ ପୁରା ଭଲ୍ କରି ଖୁଲିକି ଦେଖେଇ ନାଇଁ ପାରବାର୍। ଫଟୋ ଭିଡିଓ ସବୁ ଶାଢ଼ୀର ମିଲିଯିବା। ମିଲିଯିବା ନି? ହଁ। ଦେଖୁନ୍, ଇଟା ବି 8.5 ଆସବା ନା? ହଁ, 8.5। ହାଫ ହାଫ ହିସାବେ ଅଛେ। ଦେଖୁନ୍, ଇ କଲେକ୍ସନଟା, ଆରେ ବାହ! ମାନେ ଜୀବଜନ୍ତୁ ଡିଜାଇନ ସବୁ କିଛି ପାଇବେ। ୱାଓ, ଇଟା ସେ ନେଭି ବ୍ଲୁ ବୋଲସନ୍ ନା? ହଁ, ନେଭି ବ୍ଲୁ ଇଟା। ଇଟା ବି 8,500? ହଁ, 8.5। 8,500। ପାଟ ଶାଢ଼ୀର ଖୁଦା ନନ୍ ଆଜ୍ଞା। ଦେଖୁନ୍, ଆର୍ ଗୁଟେ କଲେକ୍ସନ। ଓ ଭାଇ, ଦେଖୁନ୍, କଲର ଆର୍ ଡିଜାଇନ ଦେଖୁନ୍, 8,500 ଆଜ୍ଞା? 8.5। ପୁରା ଅରିଜିନାଲ ପାଟ ଶାଢ଼ୀ ଲେଖେନ୍ ଥୁଇ ହଉଛେ, 8,500ରେ ପୁରାପୁରି ଅରିଜିନାଲ କ୍ୱାଲିଟି ମିଲୁଛେ। ଦେଖୁନ୍, ଇ ଶାଢ଼ୀ। ଚାନ୍ଦିର। ଆଉ ଇଟା ଅଫିସିଆଲ କଲର କହେମା ଆଜ୍ଞା। ଦେଖୁନ୍, ଚାର ଛାନ୍ଦିଆ ପାଟ ନାଇଁ, 8500। 8500। ବହୁତ ବଢ଼ିଆ। ଦେଖୁନ୍, ଇ କଲର ଦେଖୁନ୍, ଓ ଭାଇ। ଦେଖୁନ୍। କଲର କଣ୍ଟ୍ରାଷ୍ଟ କଲେକ୍ସନ ଦେଖୁନ୍, ସାଇନିଂ ବାଲା ହେ। 8500। ବହୁତ ବଢ଼ିଆ, 8500। ତାନୁ ଟିକେ ଉପର ବାଲା ଆସଲା ଏଇଟା। ଆଚ୍ଛା, ଦେଖମା, ଇଥି କେନ୍ତା କାମ ହେଇଛେ, ଡିଜାଇନ ଟିକେ ବଡ଼ ବଡ଼ ହେଇଛେ ଆଜ୍ଞା ଏଇଟା। ବଡ଼ ବଡ଼ ହେଇଛେ, ନର୍ତକୀ ଡିଜାଇନ। ଆଚ୍ଛା, ଆଚ୍ଛା। ହେ ଦେଖୁନ୍, ଆପଣମାନେ ଜାନି ପାରବେ କାଇଁଥି ଲାଗି ଇଏ ଟିକେ ଅଧିକା ପଡୁଛେ, ଆପଣମାନେ କାମ ଦେଖିକିରି ଜାନୁନ୍। ଏ ଦେଖୁନ୍। ଏଇଟା 9000 ଆସୁଛେ। 9000, ଠିକ୍। ତ ଆପଣମାନେ କାମ ଜାନିକିରି ଦାମ ପଡ଼ସି, ଆପଣମାନେ ଜାନିଥାଉନ୍। ଶାଢ଼ୀର ଡବଲ ବର୍ଡର ଦେଖିଥିଲେ, ଲେକିନ ପାଟର ଡବଲ ବର୍ଡର। ଦେଖୁନ୍, ପାଟ ଶାଢ଼ୀରେ ଡବଲ ବର୍ଡର, ଫୁଲ ସ୍କ୍ରିନରେ ଇତାର ୱାର୍କ ଦେଖୁନ୍। ମୁଇଁ ଟିକେ ପାଖୁ ଜୁମ୍ ଆଉଟ୍ କରିକି ଦେଖଉଛେଁ। ଆଜ୍ଞା, ଏଇଟା କେତେ ତକ ଆସିଯିବା? 9000 ଆସିବା ଏଇଟା। 9000 ଆସିଯିବା। ବହୁତ ବଢ଼ିଆ, ପୁରାପୁରି ମାନେ ଯେନ୍ଟା ଜେନୁଇନ୍ ପ୍ରାଇସ୍ ସେଟା ଆଜ୍ଞା ଘରେ ବତଉଛନ୍। ଆର୍ ଗୁଟେ ଇ କଲେକ୍ସନ ଦେଖୁନ୍, ଡିଜାଇନ ବି ସବୁ କିଛି ଦେଖା ହେବା। ଦେଖୁନ୍, ଏଇଟା ସେ ଫାଇନ୍ ୱାର୍କ ନାଇନ, ବଡ଼ ବଡ଼ ଡିଜାଇନ ହେଇଛେ। ବଡ଼ ବଡ଼ ଡିଜାଇନ। ମାନେ ଏଇଟା ବଡି ସାରା ଆପଣମାନେ କାମ ପାଇବେ। ଏଇଟା 8500 ଆସିବା। 8500। ଆର୍ ଦେଖୁନ୍, ଆଜ୍ଞା ଘରେ ଦେଖଉଛନ୍। ଆରେ ବାହ, ଓ ଭାଇ, ମେରୁନ୍ ଆର୍ କଫି କଲରରେ ଦେଖୁନ୍, ଇଥି କେନ୍ତା କାମ ହେଇଛେ। ଆରେ ବାହ। ତିନିଟା ଭେରାଇଟି ଆଇସି, ହେଲା? ତିନିଟା ଭେରାଇଟି ଆଇସି। ଲେକିନ୍ ଏଟା ଟପ୍ କ୍ୱାଲିଟି ଭେରାଇଟି 8500। 8500। ହଁ। ଠିକ୍। ଦେଖୁନ୍, ଓ ଭାଇ, କୋଣାର୍କ ଚକ୍ର, କୋଣାର୍କ ମନ୍ଦିର। क्या बात है, କଫି ସାଙ୍ଗେ ମେରୁନ୍। ଦେଖମା, ଇଥି କେନ୍ତା କାମ ହେଇଛେ। ଇ ଗୁଟେ ଖୋଲି ଦଉଁ। ହଁ, ହଁ, ହଁ। ଦେଖୁନ୍। ଇଟା କେତେ ଆସିଯିବ ଆଜ୍ଞା? ଇଟା 10 ଆସବା ଆଜ୍ଞା ପୁରା। ଓ ଭାଇ, ଗଜବ ୱାର୍କ ହେଇଛେ ଦେଖୁନ୍। ପିନ୍ଧଲେ ପିନ୍ଧଲା ବାଗି ଲାଗବା ଆଜ୍ଞା। ଦିହି ସାରା ଏନ୍ତା କାମ ମିଲବା ଆଜ୍ଞା? ହଁ, ବଡି ସାରା ପୁରା କାମ। ବହୁତ ବଢ଼ିଆ ସୁନ୍ଦର କଲେକ୍ସନ। ଆର୍ ଇଟା ଗୁଟେ ଦେଖୁନ୍ କେନ୍ତା କାମ ହେଇଛେ। ଓ ଭାଇ, ଟ୍ରାଡିସନାଲି ଟୋଟାଲ ବଡି ୱାର୍କ ହେଇଛେ। ଆପଣମାନେ ଦେଖୁନ୍, ପିନ୍ଧଲା ମାତ୍ରେ ପୁରା ଗର୍ଜି ଉଠବେ। ଦେଖୁନ୍, ଗିଟାର ଫିଟାର, ଢୋଲ ମାନ୍ଦଲ ନିଶାନ ସବୁ ହେଇଛେ। 9000 ଆସବା। 9000। ଇଟା ଆସବା ଆମର, ଇଟା ବ୍ଲାକ୍ ନା ଭାବବେ, ଇଟା ଡାର୍କ କଫି ହେ ଇଟା। ଡାର୍କ କଫି ହେ। ହଁ। ଠିକ୍, ଠିକ୍, ଠିକ୍। ନେକ୍ସଟ କଲେକ୍ସନ ଆମେ ଦେଖମା, ଯେନ୍ଟା ଆମର ବିଦ୍ୟା ବାଲନ ମ୍ୟାମ୍ ପିନ୍ଧିଥିଲେ ପାଟ ଶାଢ଼ୀ, ମ୍ୟାଥମେଟିକ୍ସ। ଇଟା ଆସବା, ମ୍ୟାଥମେଟିକ୍ସ ଆସବା ଇଟା। ହେଇଟା ହେ। ହଁ। ଦେଖୁନ୍, କଲେକ୍ସନ ଦେଖୁନ୍। ଇଟା ଆସିଯିବା? 8000 ଟଙ୍କା। 8000। ଆଉ ଗୁଟେ ନବକୋଠି ଆସବା। ନବକୋଠି। ଆଜ୍ଞା, ଗଲା ଥର ଦେଖିଥିଲେ ହେଇଟା କି ଅଲଗାଟା? ନାଇଁ, ନାଇଁ, ଅଲଗାଟା। ଅଲଗାଟା, ନାଇଁ? ଏଟା ନୂଆ ମାଲ ଆସିଛି। ଦେଖୁନ୍, ତ ହେ ଶାଢ଼ୀ ଆଉ ଇ ଶାଢ଼ୀରେ କାଣା ଅନ୍ତର ଅଛି ପ୍ରାଇସ୍‌ର? କଲରର ଅନ୍ତର ଅଛି ଆଉ ପ୍ରାଇସ୍‌ର ବି। ଏଟା ଆଠ ବାଡ଼ିଆ କାମ ହେଇଛି। ଆଠ ବାଡ଼ିଆ। ଆଜ୍ଞା, ଆଠ ବାଡ଼ିଆ ବେଲେ ଟିକେ ବୁଝାବେ। ଆଠ ବାଡ଼ିଆ ବେଲେ ଏତି ମେହନତ ଟିକେ ଜହ ଲାଗ୍ସି। ଆଠ ବାଡ଼ିଆ ବେଲେ ଆଠଟା ସେ ବୁନଲା ବେଲେ ଆଠଟା ଜାଗାରେ କରାଯାଏସି ସେ କାମ। ଆଚ୍ଛା, ଆଚ୍ଛା। ତ ଆମକୁ କ୍ଲିୟର କରବି, ଏଟା କେତେ ରେଞ୍ଜ ରଖିଛେ? 9500 ଆସବା। 9500। ଠିକ୍। ତାରପରେ ଲୋ ପ୍ରାଇସ୍‌ରେ ଟିକେ ପଲେଇ ଆସବା। ଆଚ୍ଛା, ଇଟା ଲୋ ରେଞ୍ଜରେ ଆସବା ନା? ହଁ, ହଁ, ହଁ। ଇଟା ବି ଫୁଲ ବଡି ୱାର୍କ ଆଏବା? ହଁ, ଫୁଲ ବଡି ୱାର୍କ ଆସବା। ଇଟା ଆସିଯିବା? ଏଟା ଆସିଯିବା ଆପଣଙ୍କୁ ପଡ଼ିଯିବା, ଏଟା 7000 ଟଙ୍କା ଆସବା। 7000 ଟଙ୍କା। ଠିକ୍। ଏଟା ଯୁଡ଼ା ତାର ଆସବା। ତାର ଯୁଡ଼ା ଆସିଯିବା ଦେଖୁନ୍, ହେଇ ରେଞ୍ଜରେ। ହଁ, ତାର ଦେଖୁନ୍। କଲର ମାନେ ପଲେଇ ଆସବା। ନାନୀ ବହେନ ସମସ୍ତଙ୍କ ଫେଭରେଟ କଲର। ଇଟା ଆସିଯିବା? ଏଇଟା ସେମ୍ ରେଟ୍ ଆସବା। ହଁ, ହଁ, କେତେ ବୋଇଲେ କି ପର୍ସନାଲି? 7000। 7000। 7000। ଠିକ୍। ଦେଖୁନ୍। ଏଟା ବି ଯୁଡ଼ା ଆସବା। ଯୁଡ଼ା ଆସବା ଦେଖୁନ୍। ଠିକ୍। ଆର୍ ଗୁଟେ କଲେକ୍ସନ ଦେଖୁନ୍। ଓ ଭାଇ, ଇଟା ଗାଜର କଲର ହେ ଦେଖୁନ୍। କେନ୍ତା ଲାଗୁଛେ ଆପଣମାନେ ଭଲସେ ଦେଖବେ। ଆର୍ ଆଜ୍ଞା କରେ ଦାମ ବି ଆପଣଙ୍କୁ ପୁରା ଭଲସେ ବତାବେ। ଦେଖୁନ୍, ଇଟା ପଡ଼ିଯିବା? ହେଇ ଦୁଇଟା। 7000? 7000। 7000। ଦେଖୁନ୍, ଇ ଯେନ୍ ଦେଖଉଛନ୍? ଏଇଟା ବି 7000। ଓ ଭାଇ, ଦେଖୁନ୍, क्या बात है, ସମସ୍ତଙ୍କର ଫୁଲ ବଜେଟରେ ଦେଖଉଛନ୍, 7000 ଟଙ୍କାରେ ପାଟ ଶାଢ଼ୀ। ଆର୍ ଇ କଲେକ୍ସନ ଦେଖୁନ୍। ଏଟା ବି ହେଇ ସାତ। ଓ ଭାଇ, ଇ ଦାମରେ ତ କଟନ ଶାଢ଼ୀ ନାଇଁ ମିଲେ, ହେଲେ ଆପଣଙ୍କୁ ଇ ଦାମରେ ପାଟ ଶାଢ଼ୀ ମିଲୁଛେ। ଏଟା ଗ୍ରୀନ ଅଛେ। ଏଟା ମେହେନ୍ଦି ଗ୍ରୀନ ଅଛେ। 7000। 7000। ଠିକ୍ ହେ। ଆର୍ ହେଟା ଯେନ୍ ରଖିଛନ୍ ରେଡି କରିକିରି? ଏଟା ମାନେ ଆସବା, ଦେଖୁନ୍। ଓ ଭାଇ। ଏଟା ବି ସାତ। ଓ, ଆଜ୍ଞା, ଏଟା ସେ ଫାୟାର ଯେ, କାଣା ବୋଲଛନ୍ ଯେ, ଫାଇଟିଂ ଜେଟ୍ ବାଗିର ଲାଗୁଛେ। ହଁ। 7000? 7000 ଟଙ୍କା। 7000 ଟଙ୍କା। ଆର୍ ଇଏ ଦେଖୁଛନ୍, ଏଟା ବି ସାତ ଆସବା। 7000। ଦେଖୁନ୍, ଭେରାଇଟି ମାନେ ଆପଣମାନେ ଦେଖୁନ୍, ସପ୍ଟା ସାଙ୍ଗେ ଟେରାକୋଟା ଡିଜାଇନ, 7000 ଟଙ୍କା। ହେତି ଫେର୍ SS ବାଗିର ଲେଖା ଡିଜାଇନ ପାଇବେ। ଆର୍ ଇଟା ଦେଖୁନ୍। ଏଟା ବି ସାତ। 7000। ବହୁତ ସୁନ୍ଦର କଲେକ୍ସନ ଭେରାଇଟି ମାନେ। ଶାଢ଼ୀ ମାର୍କେଟରେ 8500 ବିକୁଛନ୍। ଏନ୍ତା ଆଜ୍ଞା। ଏଟା ଭାବବେ ନାଇଁ କି ମାଲ ହାଲକା ଅଛେ କହିକିରି, ମାଲ A1 ମାଲ ହେ। ତ ଆପଣମାନେ ଦୁକାନକେ ଭିଜିଟ କରୁନ୍, ଆପଣମାନେ କ୍ୱାଲିଟି ଆଉ ପ୍ରାଇସ୍ ଜାନି ପାରବେ। କପଡ଼ା କ୍ୱାଲିଟି। 7000। ହଁ। ଠିକ୍, ହାତେ ଯେନ୍ ଧରିଛନ୍? ସବୁ 7000। ଆରେ ଭାଇ, 7000ର ରେଲ ଡବା ଲାଗିଛେ ଦେଖୁନ୍, ସମ୍ବଲପୁରୀ ପାଟ ଶାଢ଼ୀର ସେଲ୍। ଆପଣମାନେ ମାନେ ବର୍ଷକୁ 12 ମାସ ଇନେ ଏନ୍ତା ଅଫର ପାଇବେ ଆର୍ କଲେକ୍ସନ ପାଇବେ। ଦେଖୁନ୍, ଇ କଲେକ୍ସନ 7000। ବାପ ରେ ବାପ, ପାଟ ଶାଢ଼ୀର ଖୁଦା ନେ। ଦେଖମା ଆର୍ ଗୁଟେ ଇ କଲେକ୍ସନ। ଓ ଭାଇ, ପାଟ ଶାଢ଼ୀ ଭାବିକିରି ଠକେ ପଡ଼ିଯିବେ। ଦେଖୁନ୍, ଏ ଅରିଜିନାଲ ପାଟ ଶାଢ଼ୀ ଭାବିକିରି ଇଟା 7000। ହଁ। ବହୁତ ବଢ଼ିଆ। ଆର୍ ଗୁଟେ କଲେକ୍ସନ ଦେଖୁନ୍, ଇଥି କେନ୍ତା କାମ ହେଇଛେ। ଇଟା ଆସିଯିବା? ହେଇ ସାତ। ଓ ଭାଇ, 7000 ଆଜ୍ଞା, ସରବାର ନାଇଁ। ଦେଖୁନ୍, ସରିଗଲା, ସରିଗଲା। ଠିକ୍, ତ ଇହାଦେ ଆମକୁ ଦେଖାବେ। ଏଟା ଆସବା କମ୍ ପ୍ରାଇସରେ। କମ୍ ପ୍ରାଇସରେ। ଆମକୁ କ୍ଲିୟର କରି ବତାବେ କେତେ ଆସିଯିବା ଯେ? ଏଟା ଆସିଯିବା ଆପଣଙ୍କୁ ପଡ଼ିଯିବା 5800। 5800। ଦେଖୁନ୍, କଲେକ୍ସନ ମାନେ ଦେଖୁନ୍, ସପ୍ଟା ଡିଜାଇନରେ ପାଟ ଶାଢ଼ୀ, ଇଟା ଟିକେ ୟୁନିକ୍ କାମ ହେଇଛେ। ୟୁନିକ୍ କାମ ହେ। ଦେଖୁନ୍, ଇଟା ଆସିଯିବା? ଏଇଟା 5000। 5800। ହଁ। ଠିକ୍। ଦେଖୁନ୍, କଲେକ୍ସନ ଦେଖୁନ୍, କଲର କମ୍ବିନେସନ ଦେଖୁନ୍, 5800। 800। ଓ ଭାଇ, ଦେଖୁନ୍, କେତେ ସୁନ୍ଦର ଲାଗୁଛେ ଆପଣମାନେ। ଭଲସେ ଦେଖୁନ୍, ନେକ୍ସଟ କଲେକ୍ସନ ଦେଖୁନ୍, କଲର ଭେରିଏଣ୍ଟ ମାନେ ଦେଖୁନ୍, ଡିଜାଇନ ମାନେ ଦେଖୁନ୍, 5000 800। 5800। क्या बात है! ଦେଖମା ଆର୍ କଲେକ୍ସନ ମାନେ, ଇଟା ଯେନ୍ ଦେଖୁଛନ୍, ଏଇ 5800। 5800। ଠିକ୍ ହେ। ତ ମୁଇଁ ଆର୍ ନାଇଁ ପଛେ, ରେଲ ଗାଡ଼ି ଲାଗବା। ତ ମୁଇଁ ନାଇଁ ପଛେ, 5800 ସରଲା ତକ୍ ଆପଣମାନେ ଏକ ଦୁଇଆ ଦେଖୁନ୍। ଦେଖୁନ୍, କଲେକ୍ସନ ଭେରାଇଟି ମାନେ ଦେଖୁନ୍, ଆପଣମାନଙ୍କୁ ଯେନ୍ଟା ଭଲ୍ ଲାଗବା, ଖାଲି ଟିକ୍ ମାରିକିରି ଆଜ୍ଞାକୁ ହ୍ୱାଟ୍ସଆପ୍ କରବେ। ଇଟା କଲର ଦେଖୁନ୍। କଲର ଆମେ ଦେଖମା ନାଇଁ? ହଁ। ଦେଖୁନ୍, ଡିଜାଇନ ଦେଖୁନ୍। ଏ 5800 ତ? 5800। ଠିକ୍ ହେ। ତ ଆରେ ବାପରେ, ଇଟା ଗୁଟେ ମାନେ ନାୟାବ କଲେକ୍ସନ ଦେଖାଲେ ଆଜ୍ଞା। ପୁରା ନୂଆଟା। କଲର ଇଟା 6000 ଟଙ୍କା ବିକବାର କଥା ଯେ, ହେଇ ସାଙ୍ଗେ 5800। 5800। 800ରେ ଦେଇଦେମା। ଠିକ୍ ହେ। ଦେଖମା, ଆର୍ ଏନ୍ତା ଲେଟେଷ୍ଟ କଲେକ୍ସନ ମାନେ ଦେଖୁନ୍, ଇଟା ଆସିଯିବା 5800। 5800। ଦେଖୁନ୍, ପାଟ ଶାଢ଼ୀର ବିଗେଷ୍ଟ ସେଲ୍, 5800। ଓ ମାଇ ଗଡ୍, ସରବାର ନାଇଁ, ତାର ତାର ଉପରେ, ତାର ତାର ଉପରେ ଲଦି ସରିଗଲା। 5800ର ଲାଷ୍ଟ କଲେକ୍ସନ। 12-13ଟା ଦେଖେଇ ଦେଲା। 12-13ଟା ଦେଖେଇ ନେଲେ। ଆର୍ ଇଟା ଇଟା ଗୁଟେ ଖାସିୟତ ହେ, ଜାନଲେ? ଇଟା ଯେନ୍ ଦେଖୁଛନ୍, 45 କୋଠି। ଇଟା 45 କୋଠି ଆଜ୍ଞା। ଆରେ ବାହ, ଦେଖୁନ୍, ଅଫିସିଆଲ କଲର। ଇଟା ଆସିଯିବା? 6500। 6500। ଯୋଡ଼ା। ଯୁଡ଼ି ଆସିଯାଉଛେ। ଆମେ ପାଟର ଯୋଡ଼ା ରଖସୁଁ। ପାଟର ଯୋଡ଼ା ରଖସୁଁ, ଦେଖୁନ୍। ଲୋକ୍ ଶାଲ ମାଲ ଯୋଡ଼ା ରଖଲେ, ଆମେ ପାଟର ଯୋଡ଼ା ରଖସୁଁ। ଚଲୋ, ଠିକ୍ ହେ। ଦେଖୁନ୍, ଆର୍ ଇଟା ଗୁଟେ ଦେଖୁନ୍, ଇଟା ଆସିଯିବା? ହେଇ ସମାନ ରେଟ୍। ସମାନ ରେଟ୍। ଯୋଡ଼ା। ଯୋଡ଼ା ଆସବା। ଆର୍ ଗୁଟେ କଥାଟେ ଆଜ୍ଞା, ଆପଣ କୋନ କିଏ ନେଇକିରି ବେପାର କରିପାରବେ କି ନାଇଁ? ହଁ, ଆରାମ ସେ। ଚଲୋ, ଠିକ୍ ହେ। ତ ହେଟା ଭିତରେ କଥାବାର୍ତ୍ତା ଲାଗଲେ ସବୁ କିଛି ହେବା ନାଇଁ? କଣ୍ଟାକ୍ଟ କରବେ। ଦେଖୁନ୍, ଇଟା ଆସିଯିବା? ହେଇଟା। 6000। ଇଟା ତିନଟା ଆସବା, ଦେଖ, ଯୋଡ଼ା ଦେଖ ଇଟା। 6000। 6500। 6500 ନାଇଁ? 500। ଇ ତିନଟା କଲର? ହଁ। ଠିକ୍। ଏ ଦୁଇଟା ବି ଅଛେ। ଇଟା ବି ଅଛେ ନାଇଁ? 6500 ଦେଖୁନ୍। 500। 45 କୋଠି ଉପରେ ଦେଖୁନ୍, 6500। ଆରେ ବାବା ରେ ବାବା। ଦେଖୁନ୍, ଜେରକ୍ସ ମେସିନ୍ ଲେଖେ ବାହାରୁଛେ ଦେଖୁନ୍, ଅଟକିବାର ନାଇଁ, ନନଷ୍ଟପ୍ ବାହାରୁଛେ, 6500। ଆରେ ବାପ ରେ ବାପ। ଦେଖୁନ୍, ଆପଣମାନେ ଗୁଗଲ ଥି ସର୍ଚ୍ଚ କଲେ ବି ଏତ୍କି କଲର ଭେରାଇଟି ଡିଜାଇନ ମାନେ ନାଇଁ ପାଇବେ, ହେଲେ ଆଜ୍ଞାଙ୍କ ସପରେ ମିଲୁଛେ। କୃଷ୍ଣା ହ୍ୟାଣ୍ଡଲୁମ୍ ଶିବା। ଠିକ୍, ଦେଖମା, ଆର୍ ଗୁଟେ କଲେକ୍ସନ। ଆଜ୍ଞା, ଏଟା ପୁତଲି ଡିଜାଇନ ହେଇଛେ। ହଁ। ବନେ ସୁନ୍ଦର ଲାଗୁଛେ। ଦେଖମା, ଆପଣଙ୍କୁ ଏଥି ଫେରା ଡିଜାଇନ ମିଲବା, ଆଉ ଧଡ଼ି କାମ ଦେଖୁନ୍, ବଡି କାମ ଦେଖୁନ୍, ମଝିରେ ଆପଣଙ୍କୁ ଏନ୍ତା ହିଁ କାମ ମିଲବା। ଇଟା ଆସିଯିବା? 6000। 6000, 6000। ଆର୍ ଇଟା ଗୁଟେ ଦେଖୁଛନ୍, ଏଥି ଟିକେ ଅଲଗା କାମ ହେଇଛେ। ଏଇଟା ବି ସେଇ 6000। 6000 ନାଇଁ? ହଁ। ଠିକ୍। ତ ଦେଖମା, ଆଉ ଏନ୍ତା କଲେକ୍ସନ ମାନେ ଦେଖୁନ୍, ଏଥି ବି ପୁତଲି ଡିଜାଇନ ମାନେ ହେଇଛେ। ହଁ। ଇଟା ବି 6000 ଆସିଯିବା। 6000 ଆସିଯିବା। ଦେଖୁନ୍, କେନ୍ତା ଲୁକ୍ ଆସୁଛେ, ଆପଣମାନେ ଦେଖୁନ୍, ଆପଣମାନେ ପୁରା ଭଲସେ ଦେଖୁନ୍। ଆର୍ ଆରେ ବାହ, ଇଟା ଗୁଟେ ବହୁତ ବଢ଼ିଆ ଲାଗଲା ଏଇ କଲର ଆଉ ଡିଜାଇନଟା। 6000 ନାଇଁ? ହଁ। ଦେଖୁନ୍, ଇଟା କାଣା ଡିଜାଇନ ହେଇଛେ, ଚରେଇ, ଆର୍ ଇଟା ଗୁଟେ ଫୁଲଟେ ହେଇଛେ। ବହୁତ ବଢ଼ିଆ, 6000। ଆରେ ବାହ, ଇ କଲେକ୍ସନ ଦେଖୁନ୍। ଆଜ୍ଞା, ଗଲା ଥର ଆମେ ଇ ଶାଢ଼ୀ ଦେଖିଥିଲା। ଦେଖେଇଥିଲା, ସେଟା ସରିକରି ଫେର୍ କା ପଲେଇ ଆସଲା। ଇଟା ଜନେ କହିଦେଲେ, ଲେକିନ୍ ତାଙ୍କର ନମ୍ବର ଆମେ ସେଭ୍ ନାଇଁ କରିନ, ସେଥିର୍ ଲାଗି ଦେଖା ହଉଛି। ତ ଏଟା ଅଲରେଡି ଅର୍ଡର ଅଛେ ଜଣଙ୍କର। ଇଟା ଦାମ, ତାଙ୍କର ନମ୍ବର ନାଇଁ। ଇଟା ଦାମଟା କମିଛେ, ବଢ଼ିଛେ କି ଏଇଟା? କମି ଯାଇଛି। କେତେ ଅଛି? 6000 ଟଙ୍କା। 6000। ହଁ। ଠିକ୍। ନେକ୍ସଟ ଦେଖମା। ଆଉ ଏଇଟା ଆସବା ଆମର ଛଅ କୋଠି। ଛଅ କୋଠି। ଠିକ୍। ଦେଖମା ଇ କଲେକ୍ସନ। ଦେଖୁନ୍, ଛଅ କୋଠି ବାଲା ପାଟ ଶାଢ଼ୀ ଦେଖୁନ୍। ଇଟା ଆସବା? ଏଟା ଆସିଯିବା ଆପଣଙ୍କୁ 5800। 5800। ତ ଆର୍ ବେଶୀ କଲେକ୍ସନ ନାଇନ, ଏତ୍କି ଦେଖଲା ପରେ ଆମେ କଟନ ଶାଢ଼ୀ ଦେଖମା କେତେଟା। ହଁ। ଦେଖୁନ୍, 6000। 6000 ଟଙ୍କା ପୁରା। 6000, 6000। ଠିକ୍ ହେ। ଇଟା ଦେଖୁନ୍, ଇଟା କେତେ କୋଠି ବାଲା ଇଟା? ସାତ କୋଠି ଆଜ୍ଞା। ସାତ କୋଠି ବାଲା ହେ। ବହୁତ ଡିମାଣ୍ଡିଂ ଶାଢ଼ୀ ହେ। ଓ ହଁ, ବନେ ସାଇନିଂ ହଉଛେ। ଇଟା ଛଅ କୋଠିର 6000। ଏଟା ସାତ କୋଠିର 7000 କି 6000? ହଁ, 6500। 6500। 6000। ଏଟା ଯୁଡ଼ା ଆସବା। ଯୁଡ଼ା ଆସିଯିବା। ଆହା। ଆର୍ ତାର ବାଦ ଇଟା ଗୁଟେ ଛଅ କୋଠିର ଦେଖ। ଇଟା ବି ଛଅ କୋଠି ବାଲା ହେ। ଇଟା ଆସିଯିବା? ପାଞ୍ଚ କୋଠି ଆସବା। ପାଞ୍ଚ କୋଠି, ପାଞ୍ଚ କୋଠି, ପାଞ୍ଚ କୋଠି ହେ। ହଁ, ଇଟା ଆସିଯିବା? 5800। 5800। ଠିକ୍। ଏଟା ବି ଆସବା ପାଞ୍ଚ କୋଠି। ପାଞ୍ଚ କୋଠି। 5800। 5800। ଦେଖୁନ୍, 5800 ଟଙ୍କାର ପାଟ ଶାଢ଼ୀ ମାନେ। ତ ଦେଖୁନ୍, ଫେରେ ଫେରେ ଏଣ୍ଡିଂ ହେଇ ଆସଲାନ। ତିନ୍ ପିସ୍ ଆସିଛେ। ଫେରେ ଫେରେ ତିନ୍ ପିସ୍ ମାତ୍ର? ଖାଲି ତିନ୍ ପିସ୍। ତିନ୍ ପିସ୍ ବଞ୍ଚିଛେ ନି କେଁ? ହଁ। ଆଚ୍ଛା, ଆଚ୍ଛା। ତ ଇଟା କେତେ ରେଞ୍ଜ ରଖିଛନ୍? ଇଟା ଦେଇଦେମା, 5500ରେ ଦେଇଦେମା। 5500। ଠିକ୍। ଆର୍ ଇଟା ଦେଖୁନ୍, ୟେଲୋ ମେରୁନରେ, ୱାଓ, ବିହା କରିବା ଲାଗି ବହୁତ ବଢ଼ିଆ ସୁନ୍ଦର କଲେକ୍ସନ। 5000 500। 500। ଠିକ୍। ଦେଖୁନ୍, ଆର୍ କଲେକ୍ସନ ଇଟା ଆସବା 5500। ଭିଡିଓ ଲେନ୍ଥ ଆମେ ବେଶୀ ନାଇଁ କରୁ। 5500। 500। ଇହାଦେ ଗୁଟେ ଆଇଟମ୍ ବଞ୍ଚିଲା, ମିନି ବୁଟି। ମିନି ବୁଟି। ହଁ, ଯେନ୍ଟା ପହଲା ଦେଖାସୁ ସେଟା ଲାଷ୍ଟ ଦେଖାମା ପାଟ। ଆଚ୍ଛା, ଠିକ୍ ହେ। ଦେଖୁନ୍। ଏଟା ଗୁଟେ ମେହେନ୍ଦି କଲର ଆସବା, ଦେଖୁନ୍। ମେହେନ୍ଦି କଲର ନାଇଁ କି? ବଡିଟା ମେହେନ୍ଦି କଲର ହେ? ହଁ, ମେହେନ୍ଦି ହେ। ହଁ, ହଁ, ହଁ। ଇତାର ରେଞ୍ଜ ରଖିଛନ୍? 5000। 5000। ହଁ। ଆର୍ ଗୁଟେ ଦେଖୁନ୍, ମିନି ବୁଟି ୱାର୍କ। ଏଟା 4800 ଥିଲା, ମୁଇଁ କେତେଟା ଭିଡିଓରେ ବି ଦେଖିଛେଁ, ଲେକିନ୍ ଏଥର ବିହା ସିଜନ ଲାଗି 200 ଟଙ୍କା ବଢିଛେ। ହଁ, ହଁ। ସେଥିଲାଗି 5000 ଅଛେ। ଇଟା 5000, 4800 ଆଗରୁ ବିକିଛନ୍। ହଁ। ଆଚ୍ଛା। ଇହାଦେ 5000। ଇଟା ଲେମନ ଜୁସ୍ ବାଲା ନାଇଁ? ହଁ, ଏଟା ସବୁ ଡଲ୍ ଆଞ୍ଚଲ ଆସବା ଆଜ୍ଞା। ଡଲ୍ ଆଞ୍ଚଲ। ଦେଖମା ଡଲ୍ ଆନ୍ କି କାଣା ଆନ୍ ଯେ? ଡଲ୍ ଆଞ୍ଚଲ ମାନେ। ଡଲ୍ ଆଞ୍ଚଲ। ଇଟା 4000? ନା, 5000। 5000। ଆର୍ ଇଟା ଯେନ୍ ହାତେ ଧରିଛନ୍? ସବୁ 5000 ଏଟା। ଦେଖୁନ୍, ଇଟା 5000 ନାଇଁ? ହଁ। ଠିକ୍। ଦେଖମା, ଆର୍ ଶାଢ଼ୀ ମାନେ ଦେଖୁନ୍, ଇ ପାଟ ଶାଢ଼ୀ 5000। ବହୁତ ବଢ଼ିଆ। ଆର୍ କେତେଟା ଅଛେ ରହେବା? ଦେଖୁନ୍, ଇ ଶାଢ଼ୀ 5000। 5000। ବହୁତ ବଢ଼ିଆ, ବାପରେ, ଦେଖୁଥିଲେ ଦେଖୁଥିମି ବାଗିର୍ ଲାଗୁଛେ, ଦେଖୁନ୍। ଏଇଟା ଗୋଟେ ଏକ ନମ୍ବର କଲରଟେ। ଏରେ ଭାଇ। 5000। 5000। ଠିକ୍। ପାଟରେ ଏତ୍କି ଦେଖାଲା, ଇହାଦେ ଯେନ୍ଟା ଡିମାଣ୍ଡିଂ କରିଥିଲ ତୁମେ କି କଟନ ବି ଟିକେ ଦେଖ। ହଁ, ହଁ। କଟନ ବି ଦେଖ। ତ ଦେଖୁନ୍, ଆଜ୍ଞା କନେ ମାନେ ସବୁଥିରୁ କମ୍ ଦାମର କଲେକ୍ସନ ମାନେ ବି ଅଛେ। ଇଟା 300 ଟଙ୍କିଆରୁ ଆରମ୍ଭ ଅଛେ। ଆଜ୍ଞା, କଟନ ଶାଢ଼ୀ ଇଟା ସବୁ କେତେରୁ କେତେ ଆସୁଛେ କି? ଇଟା କଟନ ଶାଢ଼ୀ ଇଟା ମାନେ ଆସିଯିବା 950 ଟଙ୍କାନୁ ଷ୍ଟାର୍ଟ ଅଛି। ଆଚ୍ଛା, ଆଚ୍ଛା। 950 ବ୍ୟବହାର ଦେବାର ଲାଗି ଇଟା। ତ ଇତାର ଉପରେ ଆମେ ଗୁଟେ ନେକ୍ସଟ ଭିଡିଓ ବନାମା। ହଁ। ହେଲେ ଆଜି ଆମକୁ ଗର୍ଜିୟସ୍ ସମ୍ବଲପୁରୀ ଶାଢ଼ୀ ଗୁଡ଼ାଦୁ ଦେଖେଇଦେବେ। ଦେଖେଇଦେମା, ହଁ। ଯେନ୍ଟା ଆପଣଙ୍କର ନେ ଲେଟେଷ୍ଟ କଲେକ୍ସନ ଆଭେଲେବଲ୍ ଅଛି। ହଁ। ଠିକ୍। ତ ଉତ୍କଳ ଲକ୍ଷ୍ମୀ ଗୁଟେ ଦେଖେଇଦେମା। ଦେଖୁନ୍, ଉତ୍କଳ ଲକ୍ଷ୍ମୀ। ହଁ। ଆରେ ଆଜ୍ଞା, ବହରାଲେ ତ ପୁରା କଡ଼ା କଲେକ୍ସନଟେ ବହରାଲେ। ଉତ୍କଳ ଲକ୍ଷ୍ମୀ ଦେଖେଇଦେମା। ଦେଖମା। ଇଟା ତ ବ୍ଲାଉଜ ପିସ୍ ସାଙ୍ଗେ। ବ୍ଲାଉଜ ପିସ୍ ସାଙ୍ଗେ। ସାଙ୍ଗେ। ଠିକ୍। ଦେଖୁନ୍, ଇଟା ଆସିଯିବା? ଇଟା ଆସିଯିବା ଆପଣଙ୍କୁ 6500। 6500। ଠିକ୍। ତାର ବାଦେ ଦେଖୁନ୍, ଏକ ସେ ବଢ଼କର ଏକ କଲେକ୍ସନ। ଛୋଟ ବେଲା ଯେନ୍ ପଢ଼ସୁଁ। ଓଡ଼ିଆ ଲିପି, ଓଡ଼ିଆ ଲିପି। ହଁ। ଓଡ଼ିଆ ଲିପି ହେ। ଇଟା ଗୁଟେ ନୂଆ କଲରଟେ ଆମକୁ ଦେଖବାକେ ମିଲଲା। ଅ, ଆ, ଖ, ଖ, ଗ, ଘ। ଅ, ଆ, ହର୍ଷେଇ ଦୀର୍ଘେଇ। ଇଟା ଆସିଯିବା? ଯେନୁ ଷ୍ଟାର୍ଟ ହେଇଛୁ, ହେଟା ପହଲା। ଇଟା ଆସିଯିବା? ଏଟା ଆସିଯିବା 5000 ଟଙ୍କା। 5000। ହଁ। ଠିକ୍। ତ ଦେଖମା ଆର୍ ଲେଟେଷ୍ଟ କଲେକ୍ସନ ମାନେ। ଆରେ ବାବା ରେ ବାବା, ଦେଖୁନ୍, ଇଟା ବି ପାଟ ଶାଢ଼ୀ ଲେଖେ ଲାଗୁଛେ, ଫୁଲ୍ ସାଇନିଂ ହଉଛେ। ଫଟୋ ଭିଡିଓ ଦେଖେଇଦେମା। ଏଟା ପହଲା ଏତ୍କି ଦେଖି ଦଉନ୍, ଯେନ୍ଟା କହିବେ ସେଟା ଦେଖ। କାଏଁ କି ଆମର ଭିଡିଓରେ ଟାଇମ୍ ନାଇଁ ରହେ ସେତ୍କି। ଠିକ୍। ସେଥିଲାଗି ଦେଖି ଦଉଛୁ। ଇଟା କେତେ ବୋଇଲେ? ଏଟା ଆସିଯିବା 5500 ଟଙ୍କା। 5500। 500। ଠିକ୍। ତ ଦେଖମା, ଆଉ ଏନ୍ତା କେତେଟା କଲେକ୍ସନ ମାନେ। ଏଟା ଡବଲ ବର୍ଡର। Double border. ହଁ। ଦେଖୁନ୍, ଡବଲ ବର୍ଡରର ଇଥି କେନ୍ତା କାମ ହେଇଛେ ଆପଣଙ୍କୁ ଦେଖାମି। ତଲେ ଟିକେ ଚଉଡ଼ା ଧଡ଼ି ହେ, ଦେଖୁନ୍, ଆର୍ ଉପରେ ଟିକେ ପତଲା ଅଛେ। ନଡ଼ିଆ ଗଛ। ନଡ଼ିଆ ଗଛ। ହଁ, ଇଟା ଆସିଯିବା? 6000 ଟଙ୍କା ଆସିଯିବା। 6000। 6000। ଦେଖମା, ଆଉ କଟନ ଶାଢ଼ୀର ଲେଟେଷ୍ଟ କଲେକ୍ସନ କାଣା ଅଛେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଓ ଭାଇ, ପୁରା ପ୍ରିମିୟମ କଲେକ୍ସନ ଆଜ୍ଞା। ପ୍ରିମିୟମ। ଆରେ ବାହ, ଦେଖୁନ୍ କେନ୍ତା କଲେକ୍ସନ ଦେଖୁନ୍, 3D work ହେଇଛେ। 3D work. କେତେ ବୋଇଲେ? 6500 ଏଟା। 6500। ଆଚ୍ଛା, ଠିକ୍। ତ ଇଟା ସିଲେକ୍ଟ କରିକି ରଖି ନେଇଛନ୍। ଆମେ ଏତ୍କିଟା କଲେକ୍ସନ ଦେଖିଲା ପରେ ଭିଡିଓକେ ୱେଟ୍ କର୍ମା। ଖାସ୍ ହେ ଆମର ପାଟ ଦେଖାବା। ଲେକିନ୍ ସବେ ଡିମାଣ୍ଡ କରୁଛନ୍ ବୋଲିକରି ହେଥିଲାଗି ସମ୍ବଲପୁରୀ। ଆଜ୍ଞା, ଇଟା ତ ଗୁଟେ କଡ଼ା କଲେକ୍ସନଟେ ଧରିଛନ୍। ପୁରା କଡ଼ା କଲେକ୍ସନ ହେ। ଓହୋ, ଦେଖାବେ, ଫଟାଫଟ ଦେଖାବେ ଆମକୁ। ମାଛ ଧଡ଼ି ସାଙ୍ଗେ ଅଛି ଇଟା ପୁରା। ଦେଖୁନ୍, କାମ ଦେଖୁନ୍। ଇଟା ଆସିଯିବା? ଇଟା ଆସିଯିବା ଆପଣଙ୍କୁ ଏଇଟା 7200 ଟଙ୍କା। 7200। ଠିକ୍। ଦେଖମା, ଆଉ କଲେକ୍ସନ ମାନେ, ଦେଖୁନ୍, ଇ କଲେକ୍ସନ ଦେଖୁନ୍। ଓ ଭାଇ, ମନ ଲୁଭେଇ ଯାଉଛେ ଡିଜାଇନ ଦେଖୁନ୍। ଡିଜାଇନ ହେ। କଲର ଅଲଗା ଅଛେ ନାଇଁ? କଲର ଅଲଗା ଅଛେ। 7000 କେତେ ବୋଇଲେ? 7200। 7200। ଖାଲି ଫରକ ଏତ୍କି ଅଛେ, ଇଟା ମାଛ ହେ, ଇଟା ମାଛ ହେ। ହଁ, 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 ଦେଖୁନ୍। ଇଥି ଟେଙ୍ଗନି, ଝୁରି ଟେଙ୍ଗନି ଡିଜାଇନ ହେଇଛେ, ଇଥି ରୁଦ୍ରାକ୍ଷ ଡିଜାଇନ, ସୁପାରୀ ଡିଜାଇନ ହେଇଛେ। ଠିକ୍। ଆର୍ ଦେଖମା, କଲେକ୍ସନ ମାନେ ଆଉ କାଣା ଦେଖାବେ ଆଜ୍ଞା ଆମକୁ। ଇଟା ଗୁଟେ ବଢ଼ିଆ କଲେକ୍ସନଟେ ଦେଖୁଛନ୍। କଲର କ୍ୱାଲିଟି ଆପଣମାନେ ଦେଖୁନ୍, ଆର୍ ଡିଜାଇନ ଦେଖୁନ୍, କେତେ କ୍ୱାଲିଟି ହେଇଛେ ଇ ଶାଢ଼ୀଟା। ଇଟା ଆସିଯିବା? ଇଟା 6500 ଆସବା। 6500। ବ୍ଲାଉଜ ପିସ୍, ବ୍ଲାଉଜ ପିସ୍ ସବୁଥି ଆଏବା ନାଇଁ? ହଁ। ଠିକ୍। ଆର୍ ହାତେ ଯେନ୍ ଧରିଛନ୍? ଏ ଦେଖୁନ୍। ଆରେ ବାବା ରେ ବାବା, ଅରେଞ୍ଜ, ବ୍ଲାକ୍, ରେଡ୍, ହ୍ୱାଇଟ୍। ଦେଖୁନ୍, ଇ ଶାଢ଼ୀ କେନ୍ତା ଲାଗୁଛେ। ଇଟା ଆସିଯିବା? 7000। ଦେଖୁନ୍, ସବୁଥି ବ୍ଲାଉଜ ପିସ୍ ଆଏବା, ଅଚିନ୍ତା ରହୁନ୍। ଅଚିନ୍ତା ରହୁନ୍। ଦେଖୁନ୍, ଇ କଲେକ୍ସନ ଦେଖୁନ୍, ଲୁଭେଇ ଯିବେ। ଦେଖୁନ୍ ସାର୍, ପହେଲା ଅର୍ଡର କରବେ। ଦେଖୁନ୍, ଇଟା ଆସିଯିବା? 7000। ହଁ। ବହୁତ ବଢ଼ିଆ, ସବୁ ଶାଢ଼ୀ ଆପଣମାନେ ଫୁଲ୍ ସ୍କ୍ରିନରେ ଦେଖି ପାରୁଛନ୍। ଦେଖୁନ୍, ଆର୍ ସିଲେକ୍ଟେଡ କେତେ, ଏତ୍କିଟା କଲେକ୍ସନ ଆମେ ଦେଖାମା। ଠିକ୍, ଦେଖୁନ୍। ଓ ଭାଇ, ଅରେଞ୍ଜ ବ୍ଲୁ। ହଁ। ବହୁତ ସୁନ୍ଦର କଲେକ୍ସନଟା ଦେଖାଲେ। ଦେଖୁନ୍, କେତେଟା ଧଡ଼ିରେ ହେଇଛେ, ବାନ୍ଧର କାମ ଦେଖୁନ୍, ବଡି କାମ। 7500। 7500। ହଁ। ଠିକ୍। ଦେଖମା, ଆଉ ଏନ୍ତା କାଣା ଜବରଦସ୍ତ ଧୁଆଁଧାର କଲେକ୍ସନ ଅଛେ। ଓ ଭାଇ, ବୋଇତ ଡିଜାଇନ ଉପରେ ନାଇଁ? ବୋଇତ ଡିଜାଇନ ଉପରେ। ବହୁତ ସୁନ୍ଦର, ବହୁତ ସୁନ୍ଦର। ଧଡ଼ି ଖାଲି ମୋର ଆଣ୍ଠୁ ଏତ୍କି ହେଲା। ଏକ ନମ୍ବର ଦେଖୁନ୍, ପୁରା ପାଖୁ ଦେଖୁନ୍। ଇଟା ଆସିଯିବା? 7000। क्या बात है। ଆର୍ ଦେଖୁନ୍, ଶାଢ଼ୀ ସରି ଆସଲା, ପତର ତୁଲା। ଇଟା ଗୁଟେ ନୂଆ କଲରଟେ ଆମକୁ ଦେଖବାକେ ମିଲଲା। ଅନେକ କଲର ଆଏସି ଇଟା, ହଁ, ହଁ। ଇଟା ନୂଆ କଲର ହେ। ବାହ, ବାହ, ବାହ। ଜଣେ କହିଥିଲେ ତ ସେଥିଲାଗି ଖାସ୍ ସେମାନଙ୍କ ଲାଗି ଅନା ହଉଛେ, ଖୋର୍ଦ୍ଧା ରହନ୍ ସେମାନେ। ଆଚ୍ଛା, ତ ଇତାର ଦାମଟା ବତେଇଦେବେ? 7500। ଦେଖୁନ୍, ଇ କଲେକ୍ସନ, ଆରେ ଭାଇ, ଇଟା ସେ ମାଛ ଡିଜାଇନ ହେଇଛେ ନା? ହଁ। ବଡି ଥି? ହଁ। ମାଛ ସାଙ୍ଗେ ସପ୍ଟା ନା? ସପ୍ଟା। ହଁ, ହଁ। ଆସବା ଇଟା? ଏଟା ଆସିଯିବା 7 ଲଗେଇଦମା। 7000, ଠିକ୍। ଏଟା ଲାଷ୍ଟ ଦେଖ। ଆଚ୍ଛା, ଇଟା ଲାଷ୍ଟ କରବା ନାଇଁ? ଦେଖୁନ୍, କେନ୍ତା ଲାଗବା। ଓ ଭାଇ। ସପ୍ଟା ଦେଖୁନ୍ କେତେଟା ଅଛି ଯେ। ଏ ଭାଇ, ତିନଟା ଲାଇନ ପଡ଼ିଛେ ଆଜ୍ଞା। ହଁ। ଆର୍ ଦେଖମା ଇଟା କି ଭିତର ବାହାର ଟିକେ କାମ ଦେଖିଦେମା। ପୁରା ଗୁଟା ଦେଖିଦେମା। ଗୁଟା ଦେଖିଦେମା, ଭିତର ବାହାର ଟୋଟାଲ କାମ ଦେଖମା। ଆମର ଆଜି ଭିଡିଓର ଲାଷ୍ଟ କଲେକ୍ସନ ହେ। ଲାଷ୍ଟ କଲେକ୍ସନ ହେ। ଦେଖୁନ୍। ଓ ଭାଇ, ଦେଖୁନ୍, ଡିଜାଇନ ଦେଖୁନ୍। ଭଲସେ ଦେଖାବେ, କାଣା ଦେଖାବେ ଯେ? ବ୍ଲାଉଜ ପିସ୍ ଦେଖୁନ୍। କେନ୍ତା ଆସବା ପୁରା। ଆଚ୍ଛା। ମାଛ ଧଡ଼ିରେ ଆସବା ବ୍ଲାଉଜ। ଆଚ୍ଛା, ଏନ୍ତା ୱାର୍କ ମିଲବା ତାର ହାତର ନାଇଁ? ହଁ, ହଁ, ତାର ବଡି ସାଇଡ୍ ଟିକେ ଭଲସେ ଦେଖିଦେବେ। Body side. ତ ଆଜ୍ଞା, ଫାଇନାଲ ଡିସକାଉଣ୍ଟ କରି କହୁନ୍ ଟା କେତେ ପଡ଼ବା ଯେ? ଫାଇନାଲ ଡିସକାଉଣ୍ଟ କରି କରି କହେମି ଏଟା 8500 ଟଙ୍କା। 8500 ନାଇଁ, ଫାଇନାଲ ତ? ଫାଇନାଲ। ଦେଖୁନ୍, ଆଜ୍ଞା ଘରେ ପାଟର ଶାଢ଼ୀ ସାଙ୍ଗେ କଟନ ଶାଢ଼ୀ ଏତ୍କିରି ଅଲରେଡି ଦେଖେଇ ସାରିଛନ୍। ଆର୍ ଯଦି ଆପଣମାନେ ପାଇବାକେ ଚାହୁଁଛନ୍, ତ ସପ୍ କେ ଭିଜିଟ କରୁନ୍। ଭିଜିଟ କରୁନ୍, ଜାନୁନ୍। ଆମର ଟାଇମିଂଟା ହେଲା ଖାଲି ବୁଧବାର ଦିନ ଟୋଟାଲି ବନ୍ଦ ରହେସି ଆଜ୍ଞା। ବନ୍ଦ। ସେଦିନ ପ୍ରାୟ ମୋବାଇଲ ସୁଇଚ ଅଫ୍ ରହେସି। ହଁ। ଆଉ ଯେତେବେଲେ ବି ଆସବେ, କଲ୍ କରି କରି ଆସବେ ଯେ ଆମେ ଆପଣଙ୍କୁ ଟାଇମ୍ ଦେଇ ପାରମୁ। ଚଲୋ, ଠିକ୍ ହେ। ତ ଆଜ୍ଞା, ମୁଇଁ ଏଥର ଭିଡିଓ କିନେ କ୍ୱିଟ୍ କରୁଛେ। ଆଜ୍ଞା। ଫେର୍ ଆଉ ଗୁଟେ ନୂଆ ଭିଡିଓ ଆପଣଙ୍କ ସଙ୍ଗେ ତ ଗୁଟେ ନୂଆ ଭିଡିଓରେ ଫେର୍ ଭେଟ୍ ହେବା। ନୂଆ ଭିଡିଓ। ଜୁହାର ଆଜ୍ଞା। ନମସ୍କାର।